ପହଲା କରି ଆଜି ତ ଯେନ୍ଟା ହଉଛେ ମା'ଙ୍କର ଦଶମୀ ରାଏତ୍। ଆଜି ଆମେ ଯାଉଛୁଁ ମା ଦୁର୍ଗା, ଦୁର୍ଗତି ନାଶିନୀ ମା ସିଂହବାହିନୀ ମା'ଙ୍କର ଆଶୀର୍ବାଦରୁ, ମା ମାହେଶ୍ୱରୀ, ମା ଦିବ୍ୟ ମାହେଶ୍ୱରୀ ମା'ଙ୍କର ଆଶୀର୍ବାଦରୁ ଆଜି ଦଶମୀ ଦିନେ ହେଲା ଆମେ ଯାଉଛୁଁ, ଜମେନକିରା ପାଖେ ଅଛେ ଫାସିମାଲ, କୁଚିଣ୍ଡା। ଆସୁନ୍, ଯେତେ ବି ଶ୍ରୋତା ବନ୍ଧୁ, ଦର୍ଶକ ବନ୍ଧୁ ଅଛନ୍, ଆମର୍ କୁଚିଣ୍ଡା ଜମେନକିରା ପାଖେ ଅଛେ ଫାସିମାଲ, ସେ ଗାଁକେ ଆସୁନ୍। ମା ଦିବ୍ୟ ମାହେଶ୍ୱରୀ ଟୁକେଲ୍ ଦଣକେ ଯେତେ ବି ପ୍ୟାର ଦେଇଥିବା ଦର୍ଶକ ଦର୍ଶିକା, ଆସୁନ୍, ମଜା ମସ୍ତି ଏନ୍ଜୟ କର୍ମା। ମା ଦୁର୍ଗା ମା, ମା ଆଦିଶକ୍ତି, ମା ମାହେଶ୍ୱରୀ ମା'ଙ୍କର ପାଦ ତଲେ ଆମେ କୋଟି କୋଟି ନମସ୍କାର କରୁଛୁଁ। ମା ହିଁ ଆମର ସାହା ଭରସା। ମା ମାହେଶ୍ୱରୀ, ମା ଆଦିଶକ୍ତି, ମା ଠାକୁରାଣୀଙ୍କର ପାଦ ତଲେ ଆମେ ସମସ୍ତ ଦଣ୍ଡ କଳାକାର ବିନତି ପ୍ରଣାମ ନିବେଦନ କରୁଛୁଁ। ଇହାଦେ ମା'ଙ୍କର ପୂଜାରୀ ଯେନ୍ଟା ଅଛନ୍ ମୋର୍ ଭାଇ। ଓ ଭାଇ, ଆମର୍ ୟୁଟ୍ୟୁବ୍‌ର କେନ୍ତା ଆମର୍ ଦଣ୍ଡ ଦେଖଲ କି ନାଇଁ? ଭଲ୍ ଲାଗଲା କେନ୍ ଭାଇ? ଇଟା ତ ଆମର୍ ଦଉଲପଦର ଇଟା ପ୍ରୋଗ୍ରାମ ଥିଲା ଆମର୍ଟା, 1 ତାରିଖ ଥିଲା। ଆଜି 2 ତାରିଖଟା ଯେନ୍ଟା ଅଛେ ଆମର୍ ଫାସିମାଲ ଜମେନକିରା ପାଖେ। ଦିଦି, କେନ୍ତା ଆମର୍ ପ୍ରୋଗ୍ରାମ କେନ୍ତା ଲାଗଲା? ଭଲ୍ ଲାଗଲା। ତମେ ତ ସକାଲ ପୁଆ ଥିଲ ଭଲିଆ ମତେ ଲାଗୁଛେ ଦିଦି। ଯେ ପ୍ରୋଗ୍ରାମ ତ ଦେଖିକି ଭଲ୍ ଲାଗଲା ତ? ହଁ। ଆଉ ଇଆଡ଼େ ଆସୁନ୍, ଦେଖମା ଆମର୍ ପ୍ରଧାନ ଭଞ୍ଜା ଯେନ୍ଟା ଆମର୍ ପାଖର୍ ଆଖର୍ ମୋର୍ ଭଞ୍ଜା। ଆଦେ ପଦେ କହେବେ କେନ୍ତା ପ୍ରୋଗ୍ରାମ କେନ୍ତା ଲାଗଲା ଯେ? କେନ୍ତା ଲାଗଲା ଭଞ୍ଜା ଆମର୍ ପ୍ରୋଗ୍ରାମ ଆଜି? ପ୍ରୋଗ୍ରାମ ତ ଏକ ନମ୍ବର ହେଲା। ହଁ। ଆଉ ଆମର୍ ସବୁ ଦର୍ଶକ ମାନେ ବି ଭଲ୍ ହେଲା ବୋଲିକରି କହୁଛନ୍। ହଁ। ସୁପର ପ୍ରୋଗ୍ରାମ, ସୁପର ପ୍ରୋଗ୍ରାମ। ସବୁ ଆମକୁ ତାମାନେ ଏକ ନମ୍ବର ଲାଗଲା। ହଁ, ପହେଲା ବର୍ଷ ବି ଆମର୍ ଦଉଲପଦର ଆଜ୍ଞା ମାନେ ଡାକିଥିଲେ, ଆର୍ ମୋର୍ ଭଞ୍ଜା ରିକ୍ୱେଷ୍ଟରେ ଆମେ ଯେନ୍ଟା ରାମସୁନା ମାତୃଶକ୍ତି ମହିଳା ଦଣ୍ଡ ତ ଆମେ ସେଥି ପ୍ରୋଗ୍ରାମର ଅଭିନୟ କରୁଥିଲୁ। ଅଭିନୟ ବୋଇଲେ ମୁଇଁ କ୍ୟାସିଓ ବଜେଇଥିଲି, ଆଉ ଆମର୍ ସସ୍ମିତା ରାଧା ସେନେ ଥିଲେ। ଆଉ 2 ନମ୍ବର ବର୍ଷ ଇଟା ଆମର୍ ଦଉଲପଦର ଆଜ୍ଞା ମାନେ ବୋଇଲେ ତ ଫେଲ୍ ହେବା, ମୋର୍ ଗାଁ ଇଟା ଏ, ମୋର୍ କକା, ବବା, ମୋର୍ ଭାଇ, ଦାଦା ମାନେ ସମକରି ଗୁଟେ ଇଚ୍ଛା ହେଲା ବୋଲିକିରି ଆମକୁ ଇ ପ୍ରୋଗ୍ରାମକେ ଫେନ୍ ଡାକଲେ। ଆମର୍ ସସ୍ମିତା ରାଧା ଯେହେତୁ ନିଜେ ଗୁଟେ ପାର୍ଟି କରିଛନ୍। ଆଉ ଆଜି ଆମର୍ ପୂଜାରୀ ଆଜ୍ଞାକୁ ପଚରୁନ୍ ଟିକେ। ପୂଜାରୀ ଆଜ୍ଞା, ଜୁହାର। ଭଲ୍, ଭଲ୍ ହେଲା। ତମେ ତ ସକାଳ ପୁଆ ଥିଲା, କେନ୍ତା ଲାଗଲା? ନାଇଁ, ନାଇଁ, ଦଣ୍ଡଟା ଭଲ୍ ହେଲା। ହଁ। ହେଲା, ଭଲ୍ ହେଲା, ଲୋକେ ବି ସନ୍ତୋଷ ଥିଲେ। ହଁ, ହଁ। ଆର୍ ମା ଦୁର୍ଗା ଦୁର୍ଗତି ନାଶିନୀ ତାକୁ ଭଲ୍ ଭାବେ ସୁରୁଖୁରୁରେ ପଠେଇ ନେଇଗଲେ। ହଁ, ହଁ, ହଁ। ତା ସାଙ୍ଗେ ଆଦେ ମୋର୍ ଦାଦା ଯାଉଛନ୍ ଦାଦା। ଆଦେ ମୋର୍ ଦାଦା ବି ଟିକେ କହେବେ, ତାମାନେ ବି ଦଣ୍ଡ କଳାକାର ଲୋକ୍, ମୋର୍ ଦାଦା ବି ଦଣ୍ଡ ପ୍ରୋଗ୍ରାମରେ ନାଚସନ୍। ଆଉ ଚଉଦ ମାସ ଦଣ୍ଡରେ ବି। ହଁ ଦାଦା। ସୁପର ପ୍ରୋଗ୍ରାମ। ହଁ। ଆଦେ ମୋର୍ ବାହାକ ଦାଦା ବି ପଦେ ଅଧେ କହେବେ। ଭଲ୍, ଭଲ୍ ହେଲା ଦଣ୍ଡ। ହଁ, ହଁ। ଆଉ ଆମର୍ ଇ ପ୍ରୋଗ୍ରାମ ତ ଇଟା ଆମର୍ ଯେନ୍ଟା ଦଉଲପଦର ଯେନ୍ଟା ହଉଛେ, ଇଟା ଆମର୍ ଗାଁ ଏ। ଇନୁ ତ ଆମର୍ ମୁଇଁ ସବୁ କିଛି ଇନୁ ପାର୍ଟ ବି କରିଛେଁ। ଇ ଦଉଲପଦରର ଇ ମା ମାହେଶ୍ୱରୀ ଅନେକ ଦେବୀଙ୍କର ଆଶୀର୍ବାଦରୁ ମୁଇଁ ଆଜିକେ ଇ ଗାଁରୁ ମୁଇଁ ଆଜିକେ ପାଠ ପଢ଼ା ପଢ଼ି କରି ଇନେ ଆଜିକେ ଛୋଟ୍ ଦିନୁ ଉଣା ଅଧିକରେ ଟିକେ ଟିକେ କରି ବଡ଼ ହେଇଛେଁ ବୋଇଲେ ନି ହୁଏ ଦାଦା, ଉଣା ଅଧିକରେ ପାହାଚେ ପାହାଚେ କରି ମୋର୍ ଗାଁ ମା ଲୋକେ ସବୁ ଆଗକେ ନେଇଛନ୍। ଆଉ ବର୍ତ୍ତମାନ ଆମର୍ ସସ୍ମିତା ରାଧା କାଣା କହୁଛନ୍, ଆସୁନ୍ ଦେଖମା। ହ୍ୟାଲୋ ଦର୍ଶକ ବନ୍ଧୁ, ମୁଇଁ ଆପଣମାନଙ୍କର ସସ୍ମିତା ପ୍ରଧାନ କହୁଛେଁ। ଆଉ ଆଜି ଆସିଥିଲୁ ଆମେ ଦଉଲପଦର। 1 ତାରିଖ ଯେନ୍ଟା ଥିଲା। 1 ତାରିଖ ଯେନ୍ଟା ଥିଲା। ଆଉ ଆମେ କାଣା କହେମୁ ସାର୍ ମାନେ, ପବ୍ଲିକ୍ ଯଦି ଆମକୁ ଭଲ୍ ବଏଲେ, ତାପରେ ଆମେ ଭଲ୍। ଆର୍ ଆମେ ନିଜକେ ନିଜ୍ ତାର୍ ମାନେ ଆମେ ଭଲ୍ ବଏଲେ ନୁହେଁ ସେ କଥା। ପାଞ୍ଚ ଲୋକକେ ନେଇକରି ପାଞ୍ଚଟା ଟୁନ୍କେ ପଢ଼ିକରି ତାର୍ ମାନେ ଭଲ୍ ବଏଲେ ସେଟା। ଆପଣମାନେ ତ କହେଲେ, ଆପଣମାନେ ଶୁନଲେ, ଆର୍ ମୁଇଁ କାଣା କହେମି, ଏତେ କହି ରହୁଛେଁ ଦର୍ଶକ ବନ୍ଧୁ, ନମସ୍କାର। ଆଜି ଆମେ ଯାଉଛୁଁ ଆମ ଜମେନକିରା ପାଖେ ଫାସିମାଲ ଯାଉଛୁଁ, ଫାସିମାଲ। ଆସୁନ୍ ଦର୍ଶକ ବନ୍ଧୁ, ଜମନକିରା ପାଖେ ଆମର୍ ଫାସିମାଲ ଅଛେ। ଆପଣମାନେ ଯେତେ ବି ଆମର୍ ପାଖର ଆଖର ଦର୍ଶକ ବନ୍ଧୁମାନେ ଅଛନ୍, ଯେତେ ବି ଆମକୁ ଭଲ୍ ପାଇବାର କୁଚିଣ୍ଡା ଅଞ୍ଚଳର। କୁଚିଣ୍ଡା ଅଞ୍ଚଳର, ସେନକେ ପଲେଇ ଆସୁନ୍, ଦଣ୍ଡ ଦେଖମା, ଏନ୍ଜୟ କର୍ମା, ମସ୍ତି କର୍ମା। ଆଉ କାଣା କହେମି, ଆପଣମାନେ ଆମର୍ ମ୍ୟାନେଜର ଆଜ୍ଞା କାଣା କହୁଛନ୍ ପଦେ ତାକର୍ ଟୁନୁ ଶୁନ। ହେଟା ତ ମୁଇଁ କହି ସାରିଲିନ, ଆଉ କାଣା କହେମା? ଆଉ ଆମର୍ ଅପରେଟର ଭାଇ କାଣା କହୁଛନ୍? ମାମୁଁ, ଆଜି ଆମ ମାମୁଁ ଯିଏ କି କଣ୍ଟାକ୍ଟ କରିଥିଲେ, ସେମାନେ କାଣା କହେବେ ଟିକେ? ସୁପର ପ୍ରୋଗ୍ରାମ। ଆମେ ତ ଆମର୍ ତରଫରୁ ଆମେ ତ କହି ସାରିଲୁନ, ଆର୍ ଅଧିକା କାଣା କହେମୁ? ହଁ। ଯେ ମାମୁଁ, କେନ୍ତା ଦଣ୍ଡ ଭଲ୍ ଲାଗଲା ତ? ଖୁସି ତ? ଦେଖୁନ ତ, ତମର ଇ ଡାକଚା ଉପଲକ୍ଷେ। ଆଜି ମୋର୍ ଦଦା ତ ସକାଲ ପୁଆ ଦଣ୍ଡ ଦେଖିଥିଲେ, କେନ୍ତା ଲାଗଲା ଆମର୍ ଦଣ୍ଡ ଯେ ଟିକେ କହେବେ? ଭଲ୍ ଲାଗଲା। ଦଣ୍ଡ ଦେଖଲ କେନ୍ତା? ଦେଖିଲି। ହଁ। ଯେ ତମକୁ ଭଲ୍ ଲାଗଲା କେନ୍ତା? ଭଲ୍ ଲାଗଲା। ଆଜ୍ ମୋର୍ କାକା ବି ଆସିଛନ୍, ଆଜ୍ କାଏଁ ଗୁଟେ କାମେ ଆସିଛନ୍। ଆଉ କାକା, ତମେ କେନ୍କେ ଆଇଥିଲ? ଇନ୍କେ ବୁଲି ଆଇଥିଲ? ହଁ, ଇଟା ଯେନ୍ଟା ମୋର୍ ମେଟକୁର୍ର ମୋର୍ କାକା ଆସିଛନ୍। ଆଉ ଅଛନ୍ ଇଟା ଆମର୍ ଟ୍ରୁପ୍ ବାଲି ଅଛନ୍। ଆରେ ପ୍ରମିଳା ଦୂତୀ କାଣା ଯେ କହୁଛନ୍, ଟିକେ ଦେଖୁନ୍ ଦର୍ଶକ ବନ୍ଧୁ। ନମସ୍କାର ଦର୍ଶକ ବନ୍ଧୁମାନେ, ମୁଇଁ ହଉଛେଁ ଆମର୍ ଦିବ୍ୟ ମାହେଶ୍ୱରୀ ଟୁକେଲ୍ ଦଣ୍ଡର ଦୂତୀ। ଆଜି ତ ଆମର୍ ପ୍ରୋଗ୍ରାମ ଏନେ ଥିଲା ଦେଉଲ ପଦର ନେ, ଇଟା ସରିଗଲା। ଚା ପାଣି ପିଇକରି ନାସ୍ତା ଏଇଟା କନୁ ଇହାଦେକା ଗାଁ ଲୋକ୍ ଦେଲେ। ଆର୍ ଇହାଦେ କେନ୍ ଗାଁ ଯିମା କି? ଆଜି ଫାସିମାଲ ଯିମା, କୁଚିଣ୍ଡା ପାଖର୍। କୁଚିଣ୍ଡା ପାଖର୍ ଫାସିମାଲକେ ଦେଖି ଆସୁଛୁ। ଫାସିମାଲ। ଆରୁ ଆମର୍ ଇ ସସ୍ମିତା ମାଙ୍କ ଚ୍ୟାନେଲ୍କେ ଟିକେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ। ଆସୁନ୍ ଆମର୍ ଭାଇ। ଲିପୁନ ବାବୁ। ହଁ, ଦର୍ଶକ ବନ୍ଧୁ ନମସ୍କାର। ମୁଇଁ ଲିପୁନ କହୁଛେଁ। ଆରୁ ଦିବ୍ୟ ଆସୁନ୍, ଆସୁନ୍, ମଜା କର୍ମା। ଆରୁ ମଉଜ କର୍ମା, ମସ୍ତି କର୍ମା। ଫାସିମାଲ ଯେନ୍ ଯାଉଛୁଁ ଆଜିକା, गरिଆବାଲ ପାଖେ ଅଛେ ଫାସିମାଲ। ହଁ। ଆସୁନ୍ ସଭେ। ଫାସିମାଲ, ଫାସିମାଲ। ହଁ, गरिଆବାଲ ପାଖେ ଫାସିମାଲ। ହଁ। ହେନ୍କେ ଆସୁନ୍, ଆଉ କାଣା? ହଁ। ମଉଜ କର୍ମା, ମସ୍ତି କର୍ମା। ହ୍ୟାଲୋ ଦର୍ଶକ ବନ୍ଧୁ, ଆମର୍ ଯିଏ କି ପାର୍ଟି ଦେଖା ରେଖା କରସନ୍ ଆମର୍ ଲେଡିଜ୍ ମାନଙ୍କୁ, ଆମର୍ ଦୁଃଖୁ ଆଜ୍ଞା କାଣା କହୁଛନ୍ ଯେ ଟିକେ ତାକର୍ ମୁଖରୁ ଶୁନୁ। ଦୁଃଖୁ ସାର୍, ଟିକେ କହୁନ୍, କହୁନ୍ ଆପଣ। କହୁନ୍, ଟିକେ କହୁନ୍। କହୁନ୍, କହୁନ୍, କହୁନ୍ ସାର୍, କହୁନ୍। ବାହାରୁଛେ, ମୁଇଁ ଆର୍ କାଣା କହେମି, ଜୁହାର୍ ଆଜ୍ଞା ମାନକୁ, ମୋର୍ ସସ୍ମିତା ନାନୀ ଦି ପଦ୍ ଗାଏବେ ଭଜନଟି। ହଁ, ଆମର୍ ଅପରେଟର ଦାଦା କାଁ ବୋଲୁଛେ, କାଣା କହୁଛନ୍? ଠିକ୍ ଅଛେ ଦର୍ଶକ ବନ୍ଧୁ, ଆମେ ଅମରୁଛୁଁ ଫାସିମାଲକେ। ଯେତେ ବି ଆମର୍ ଜମେନକିରା ପାଖେ ଯେତେ ବି ଶ୍ରୋତା ବନ୍ଧୁ, ଭକ୍ତ ବନ୍ଧୁ ତଥା ଆମର୍ ଦଣ୍ଡର ଶ୍ରୋତା ଯେତେ ବି ଅଛନ୍, ଆସୁନ୍, ମଜା ମସ୍ତି ଏନ୍ଜୟ କର୍ମା। ଆଉ କାଣା କହେମୁ ଦର୍ଶକ ବନ୍ଧୁ, ଆପଣମାନେ ସେ ଜାଗେ ପ୍ରୋଗ୍ରାମ ଆସୁନ୍। ହ୍ୟାଲୋ ଦର୍ଶକ ବନ୍ଧୁ, ଆସୁନ୍, ଆମେ ଆଜି କାଶୀମାଲକେ ଯିମା। ଫାସିମାଲ। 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 ଫାସିମାଲକେ ଆସୁନ୍। ଜମେନକିରାର ପାଖେ ଅଛେ। ନମସ୍କାର। ନମସ୍କାର ଦର୍ଶକ ବନ୍ଧୁ, ଆର୍ କାଣା କହେମୁ, ଦେଖୁଛନ୍ ତ ଅସୁନ୍ଦରାରେ କେନ୍ତା ଆମେ ହଉଛୁ ଯେ, ଆପଣମାନେ ଯଦି ଚାହେବେ ବେଲେ ଆଗକେ ଯିମୁ, ଆପଣମାନେ ଯଦି ନାଇଁ ଚାହେବେ ବେଲେ ଆର୍ କାଁ କରମୁ, ଏତେ କହିକରି ରହୁଛେ। ନମସ୍କାର ସାର୍ ମାନେ।